3 କିଲୋ। କେଜି, କେଜି। आपके लिए लेटर है। लेटर? वाह, बिग बॉस। ए, ले, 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 टिकटॉक बंद कर, लेटर आया है। କାଣା ଗୁଟେ ଏଟା ବିଗ୍ ବସ୍‌ର ଘରେ ଏଟା? ମୁଇଁ ଏଡ଼େ ବଡ଼ ଟିକଟକ୍ ଷ୍ଟାରଟି, କାଣା ବିଗ୍ ବସ୍‌ର ଘରେ ଲେଖିଛ? ହଁ, ହ୍ୟାଲୋ, କିଏ ବୋ? ନାଇଁ ବୋ, ବହୁତ ବିଜି ଅଛେଁ ବୋ। ହଁ, କାମ ଦିଟା ବହୁତ ବିଜି ପୁରା, ଦିନ ରାତ ଧୁମ କାମ ବୋ, ବହୁତ ବିଜି ରହୁଛେଁ। ହଁ ବୋ, ରଖୁଛେଁ ବୋ, ବିଜି ଅଛେଁ ବୋ, ବହୁତ ବିଜି। ହଁ, ହଁ। ବହୁତ ଠକସି ମୁଇଁ, ବଡ଼େ ବଡ଼ ଠକରୁଟି। ଏନ୍ତା ଠକା କିଏ ଠକସି ଆଉ? କଲା କାଣ୍ଡୁ ପରେ ମୋର୍ ନା। କାଣା ରେ ଇଟା? ବିଗ୍ ବସ୍‌ର ଘରେ କାଣା ରେ ଇଟା? ମୋର୍ ନିକେ ଏନ୍ତାଟା ବି ଆସିବ ହେଲାନୁ। ବେକାରୀ ଭତ୍ତା ଭତ୍ତି ପଠାଲାଙ୍ଗେ ବିଗ୍ ବସ୍। ଦେଖୁନ୍, ଦେଖୁନ୍, ବିଗ୍ ବସ୍‌ର ଘରେ ବୋଲିକରି ତ କାଣା ଟେ ଲେଖା ହେଇଛେ ଇଟା। କାଣା କାଣା ଟେ ଇଟା ମୋର୍ ନିକେ ବେକାରିଆ ଲୋକମାନଙ୍କର ନିକେ ଏନ୍ତାଟା ମାନେ ଆସିବ ହେଲାନୁ। ମାହାଲିଆ ଖାନା, ମାହାଲିଆ ଗୁଡ଼ାଖୁ, ମାହାଲିଆ ଭାଙ୍ଗ ବି। ଯୋଉ, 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 ଯାହା ହେବା ଦେଖାଯିବା, ଯୋଉ। ଲେହରେଇ କରି। କାଣା ଯେ, ମୁଇଁ ଏନ୍ତା ଟାଇପ୍‌ର ନାଇଁ ସେ। କାଣା ଇ ପିଲା ଦେଇଦେଲା ମତେ, ଭଲ ଭଲା ନାଇଁ ପାଏ ତ। କାଣା ଲେଖା ହେଇଛେ ବିଗ୍ ବସ୍‌ର ଘରେ, ଦେଖସି ଭିତରେ କାଣା ଲେଖା ହେଇଛେ। ଓ, ଏଥି ତ ଲେଖା ଅଛି ମାରଧାର ଲାଗବ ଖାଲି। ମୁଇଁ ମାରଧାର ନାଇଁ ଲାଗେ। କାଁ ହେଲା ମାରଧାର ଲାଗେ? ମୁଇଁ ତ ଖାଲି ପିଲାମାନଙ୍କୁ ଲାଇନ୍ ମାରମି ଖାଲି। ଓ, ମତେ ଖାଲି ମୋର୍ କାମ ହିଁ ଅଛି ଏଟା ଅଛି, ଖାଲି ପିଲାମାନଙ୍କୁ ଭଲ ପାଇବା। ମୁଇଁ ତ ହେନେ ଯେ ସବୁ ପିଲାକେ ଭଲ ପାଏମି। ଯେ ପିଲା ମତେ ବେଶୀ ଭଲ ପାଏବା, ତାକେ ହିଁ ଭଲ ପାଏମି। ବୁଝିଲ ରେ ମାହାରୁର ବୁଆ, ବୁଝିଲ ତ? କାଣା ଗୁଟେ ଇଟା ଦେଲେ, ମୁଇଁ ହରବରାଇ ଥିଲି, କିଛି ପଚରା ବି ନାଇଁ ହେଲା, ପହଞ୍ଚିବ ବୋଇଲେ। ବିଗ୍ ବସ୍‌ର ଘରେ ଲେଖା ହେଇଛେ ଇଟା ଫେରି। ମାରଧର ଲାଗବ ବୋଲଛନ୍, ଗାଲି ଜବର ଲାଗବ ବୋଲଛନ୍। ଇଟା କାଁ ବୋଲି ଯିମି ଇଟା? ଦେଖମା ନାହେଲେ ଯେ ଦେଖମା, ଯେହେତୁ କହିଛନ୍, ଯେହେତୁ ଟିକେ ସେନକେ ଯାଇକରି ଦେଖବାର୍କେ ପଡ଼ବା। କାଣା ଯେ କେତେ ହେଲେ ଏଟା ତୁନ୍ ଶାଗ୍ ବିକୁଥିବ ଏନେ। ଯୋ, ଯୋ ଗେ, ଯାଇ ଦେଖ। ମନକେ ଲାଗଲେ କର୍ମା, ନାଇଁ ତ ପଲେଇ ଆଏମା। ଆଲାରାମ୍ ବାଜଲେ ବି ନାଇଁ ଉଠବାର୍ ବୋ ଇମାନେ। ଗାନା ଟିକେ ବଜେଇ ଦେଖୁଁ, ଉଠବେ କି ନାଇଁ ଯେ। କାଁ ହେଲା ରେ ମାଖନ୍ ମାନେ ଦୁଖେଇଛୁ? ଶୁନ୍ ମୋର୍ ଜାନ୍। ତୁକେ ଯେ ଧୋକା ଦେଲା ମତେ ବାସି ୟାର, ବାସି। ହଁ, ମୁଇଁ ଜାନିଛେଁ, ମତେ ବି ବାସି, ବହୁତ ବାସି। ମତେ ବି ବାସି ୟାର, ମତେ ବି ବାସି। ଯେତେବେଳେ ମୁଇଁ ତୋତେ ଚୁମାଟେ ମାରେ, ତୁଇ କହୁ କି ତୋର ପାଖେ ତୋର ମା ଅଛେ, ତୋର ବାପା ଅଛେ, ସେତେବେଳେ ମତେ ବାସି ୟାର, ବୁଝଲୁ? ମସ୍ତ ଲାଗୁଛେ। ହଏ ବୋଲେ। ବଲ୍ କିଏ ବନାଲା, କौन ବନାଲା? ବୋଲେ ସେ, ଯେମାନେ ବନେଇ। ପକେଇଦେଲୁ? ମୁଇଁ ପକେଇ। ତୁଇ ପକେଇଛୁ ବୋ? ଏ, ଏନ୍ତା ପକେଇଛୁ, ଦେଖିଲି, କିଏ ପକାଲେ? ଆପେ ଆପେ ଭଲ ଲାଗେ। ଏ, ତୁଇ ପକେଇଛୁ ପୁରା। ଏ, ତୁଇ ମୁଇଁ ନାଇଁ ପକେଇବୁ, ତୁଇ ପକେଇଛୁ। ପକେଇ କରି ଏଇଟା। ଏ, ତୁଇ ତ ପକେଇଛୁ ବୋ। ନାଇଁ, ତୁଇ ପକେଇଛୁ। ଏ, ତୁଇ ପକେଇଛୁ ତୁଇ। ନାଇଁ, ମୁଇଁ ଖେଳିବି। ତୁଇ ଛାଡ଼, ଦେଖ, ମୁଇଁ କେନ୍ତା କେଞ୍ଚବେ ଖାଲି ଦେଖ, ପୁରା ମୁହଁ ନି ପଡେ ଲୋକ। ତୁଇ ଛାଡ଼ ନୁ। ଏ ଛାଡ଼ ନୁ ଖାଲି, ପୁରା ମାରି, ପୁରା, ଆରେ ଛାଡ଼ ନୁ ତୁଇ। ଛାଡ଼, ଛାଡ଼, ଛାଡ଼। କାଣା ଖାଲି ଛାଡ଼ ଧର, ଛାଡ଼ ଧର। ଆଗ ମାଲା ମାଗ, ଚାଲ, ଚାଲ, ଚାଲ। ବାଃ, ଦେଖ ତ ବୋ, ଖଡ଼ାଟା ଗୁଟେ ଆସିଛେ ବୋ। ହଏ ପରେ ବୋ, ଦେଖ ତ କାଣା ଦେଖୁଛନ୍, ଦେଖ, ସବକୁ ଲାଇନ୍ ଦଉଛେ, ଜାନିଛୁ ତ, ମତେ ବି ଲାଇନ୍ ଦଉଛେ। ହେ ବୋ। ହଏ ପରେ। ବା, ଇନର୍ ସବକୁ ଲାଇନ୍ ଦଉଛେ, ମତେ ଲାଇନ୍ ନାଇଁ ଦେବା। ହଁ, ଯା ବାବୁ ରେ। କଥା କାଣା ବୋ? ତୁଇ ଜାନ, ତୁଇ ଦେଖ, ମୁଇଁ ଯା ପଚରା। ଯେ ଶୁନ ତ, ତୁମେ କେନୁ ଆସିଛ? କଥା ଚେପାରୁ ଆଇଛେଁ ମୁଇଁ। କେନୁ ଆସିଛ? ତୁମର ପେଣ୍ଟ, ତୁମର ସାର୍ଟ, ତୁମର ଗାଲ, ମସ୍ତ ଦିଶୁଛେ ବୋ। ମୁଇଁ ବି ହେନେ ବଇଛେଁ ବୋ। ଓହୋ, ହ୍ୟାଲୋ, ଏଟା ତୋର ଜାନ୍ କାଏଁ ବୋ? ମୋବାଇଲ ତାରଟା, ସିମ୍ ମୋରଟା, ରିଚାର୍ଜ କରୁଛେଁ ମୁଇଁ, ମିସ୍ କଲ୍ ମାରୁଛୁ ତୁଇ। ଆରେ ମୁଇଁ ଚାର୍ଜର ବୋ, ଚାର୍ଜର ନାଇଁ ହେଲେ ତୋର ମୋବାଇଲ କେନ୍ତା କରି ଚଲାବୁ? Naughty America. କୁକୁର, କୁକୁର, ମୋର୍ କୁକୁର କାଣା, ଚେଠା କୁକୁର? ହେଲା ରେ। ବା କୁକୁର। ସାୟଦ ମୋର୍ ଚଏସ୍‌ରେ କିଛି ଭୁଲ ଥିଲା, କି ୟା ମୋର୍ ଭଲ ପାଇବାରେ କିଛି ଭୁଲ ଥିଲା, ଯାହାକେ ମୋର୍ ଦିଲରୁ ଭଲ ପାଇଲି, ସେ ହିଁ ବେବଫା ବାହାରିଲା। ବୁଝଲୁ ରେ ବହେନ? ରହ, ରହ, ରହ। ଏ ଆଲୋକ, ଶୁନ, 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 ଶୁନ। ଶୁନ, ଶୁନ, ହ୍ୟାଲୋ, ଶୁନ, ଏ ହ୍ୟାଲୋ, ହ୍ୟାଲୋ, ହ୍ୟାଲୋ। ଶୁନ ମୋର୍ ଭାଇ, ଟୁକେଲ୍ ଜାତି ହଉଛେ ଦୋସା ଲେଖେନ୍ଟା, ବୁଝଲୁ? ଏମାନେ ଉପର ଆଡୁ ଧୋବ୍ ଆର୍ ତଲ ଆଡୁ ପୁରା ଲାଲ୍। ଆମେ ପିଲାମାନେ ହଉଛୁ ଇଡଲି ଲେଖେନ୍ଟା, ବାହାର ଯେନ୍ଟା, ଭିତର ବି ହେଟା, ତଲ ବି ହେନ୍ତା। ତେ କାଁ କରି ତୋର ଜିନ୍ଦଗି ବରବାଦ କରୁଛୁ କହ ତ? ହେତ୍, ଚାଲ୍ ଭାଗ ଆଡ଼େ। ବିଗ୍ ବସ୍, ମୁଇଁ ଗଣେଶକେ ବହୁତ ଭଲ ପାଏସି, ଆମର୍ ମଝିରେ ତମେ ନାଇଁ ପଡ଼ବ। ବିଗ୍ ବସ୍ ଇଚ୍ଛା, ମଲମଲି ଟିକେ କୁନାକେ ଆସ। ଆସିଛେ ବିଗ୍ ବସ୍। କାଣା ରେ ବିଗ୍ ବସ୍, ସଦାବେଲେ ଖାଲି ଟୁକେଲ ମାନକୁ ଡାକୁଛୁ? ଆମର କିଛି କାମ ନାଇଁ ନ କେଁ, ଆମକୁ ନାଇଁ ଡାକବା? ସତ୍ କଥା ତ ବୋ, ଇ ବିଗ୍ ବସ୍ ଖାଲି ଟୁକେଲ ମାନକୁ ଡାକୁଛେ, ଆମକୁ ଡାକବାର୍ ନି। ଡାକ ଆରେ ମୋର୍ ଡାକ। ଡାକବୁ କି ଭାଙ୍ଗମି ତୋର କ୍ୟାମେରା ଫ୍ୟାମେରା। କିଛି ତ କାରଣ ଥିବା, ସେଥିଲାଗି ଡାକିଛେ ବିଗ୍ ବସ୍। ଚାଲ ତ ଚାଲ, ଦେଖି ଯିମା। ତୁଇ ତ କିଛି କହ। କାଣା କହେମି? ମୁଇଁ ଭାତ ଖାଇଲେ ଏଇଠି କହେମି, ନାହେଲେ କିଛି ନି କହେ। ମତେ ନାଇଁ ରୁଚୁଛେ, ମତେ ନାଇଁ ରୁଚୁଛେ, ମତେ ନାଇଁ ରୁଚୁଛେ, ମତେ ନାଇଁ ରୁଚୁଛେ, ମତେ ନାଇଁ ରୁଚୁଛେ ଗୋ କୁନ୍ଦୁରୁ ତୁନ। ସତେ ଲାଗୁଛେ ମନ କଲା ବାଇଗନ ଆନି ଦିଅ ନା। ସତେ ଲାଗୁଛେ ମନ କଲା ବାଇଗନ ଗୋ ଆନି ଦିଅ ନା। ଏ ଗୁରି ଝୁନୁକା ତୁନେ ତୋର ବୁଝା ଗୋ ମନ। ଏ ଗୁରି ଝୁନୁକା ତୁନେ ତୋର ବୁଝା ଗୋ ମନ। କହ କେନୁ ଆନି ଦେମି ଗାଇରେ ଗୁରି କଲା ବାଇଗନ। କହ କେନୁ ଆନି ଦେମି ଗାଇରେ ଗୁରି ମୋର୍ କଲା ବାଇଗନ। ବାଃ ବାଃ ରେ ମଲମଲି, ତୋର୍ ଜବାବ୍ ନାଇନ। ତୋର୍ ଡାନ୍ସ ଆର୍ ତୋର୍ ଚାହନି ଦେଖିକରି ବିଗ୍ ବସ୍ ବି ଫସିଗଲା ରେ। ଦିପହର ଟାଇମ୍। ଭଲ ଲାଗୁଛି। ଏ, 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 ଉଠ। କାଁ ମୋର୍ ଦୋଷ ନା ଦିଶୁଛି ରେ? ମୁଇଁ ଦୋଷ ନା ଦିଶୁଛି, ତୁଇ କାଁ ଦିଶୁଛୁ? ଯା, ତୋର କିଛି କାମ ଧନ୍ଦା ନାଇଁ, ସଦାବେଳେ ପଡ଼ିଥିବୁ ଏନେ, ଯା। ଏ, ଏଟା ତୋର ବୁଆ ଜାଗା, ଏଟା ବିଗ ବସ୍ ଜାଗା, ବିଗ ବସ୍ ଜାଗା କାଣା କହିବି? ତୋର ବୁଆର ଜାଗା ନାଇଁ। ବୁଆରେ ନେଇ ଯିବୁ, ବୁଝିଲୁ? ତୋର ବୁଆର ଜାଗା ନାଇଁ। ବୁଆରେ ନେଇ ଯିବୁ। ଏ, ତୋର ବୁଆର ଜାଗା ନାଇଁ, ତୋର ବୁଆର ଜାଗା ନାଇଁ। ବୁଆରେ ନେଇ ଯିବୁ। ତୋର ବୁଆର ଜାଗା ନାଇଁ। ଓ କ୍ୟାପ୍ଟେନ, ଆସ ତ, ଆସ, ଆସ, ଆସ। ଡାକ, କାହାକୁ ଡାକ, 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 ଡାକ। ମୁଁ କାହାକୁ ଡାକ, ଡାକ, ଡାକ। କାଣା କି ବୋ ଲଢୁଛନ ତମେ ଇନ ପୁରା ପୁରି ଦେଖୁଛେଁ ଯେ? ତୋର ବୁଆର ଜାଗା, ତୋର ବୁଆର ଜାଗା। ବୁଆରେ ନେଇ ଯିବୁ, ବୁଆରେ ନେଇ ଯିବୁ। ତୋର ବୁଆ ଗୁଟେ କିଏ ଯିବୁ? ମୋର୍ ବୁଆକେ ତୁମେ ନି ଚିହ୍ନବା, ତୁଇ କେ ନି ଚିହ୍ନବା। ମୋର୍ ବୁଆ ଯଦି ଆସଲା ନା ମଦ ପିଇ କରି, ବେଲେ ତୁମେ କେ ନି ଥ। ଆର୍ ନି କହନ, ଆର୍ ଆମର ବିଗ ବସ୍ ହେଲା ନା, ତୋର ବୁଆରେ ମଦ ପିଆ ବି ଛାଡ଼ି ଭାଇ। ହଁ, ଡାକ ତମର ବିଗ ବସ୍ କେ। ପୁରା ପୁରି। ଏବେ ଆସୁଛନ୍ ଆମର ବଲାଙ୍ଗୀରର ଆଟିଟ୍ୟୁଡ ସଲମାନ ଖାନ। ଆଉ ପିଲା, କେସ୍ କେନ୍ତା ଅଛି ଗୋ? ଭଲ ତ? ବସ, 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 ଆରେ କୁକୁର ମାନେ, ବସ। ଆଉ ମାଖନ ତୁନ ଚୋରନ ମାନେ, ଏବେ ମାଖନ ଚୋର। କାଲି କିଏ କିଏ ବିଗ ବସ୍ କେ କାଣା କାଣା କହୁଥିଲ ରେ? ମାଖନ ବିନା ଠିଆ ଉଠ। କାଁ ବୋଲୁଥିଲୁ? ଠିଆ ଉଠ, ଠିଆ ଉଠ। ହଁ ପିଲା, କହ। କାଣା କହୁଥିଲୁ ବେ ବିଗ ବସ୍ କେ ତୁଇ? ହାଁ? କାଁ ହଉଛୁ? କିଛି ନାଇଁ ପିଲା, ଇ ବିଗ ବସ୍ ତ ଖାଲି ଟୁକେଲ ମାନକୁ ଡାକୁଛେ, ମତେ ନି ଡାକବା, ମୁଇଁ ଏତେ ଖରାପ? ବିଗ ବସ୍ କେ ବାୟା ନାଚ ଦେଖବାର ବହୁତ ଇଚ୍ଛା, ଜାନଲୁ? ହେତିର୍ ଡାକଲା ହେ ତାକେ। ତତେ ବି ନାଚବାର ଅଛେ ବେଲେ ତୁଇ ବି ଆ, ନାଚବୁ ଇଆଡ଼େ, ହେଲା? ହେନ୍ତା ନାଇଁ ପିଲା, ମୋର୍ ନାଚବାର ଇଣ୍ଟରେଷ୍ଟ ନାଇନ। ଇମାନେ ନାଚବେ ବେଲେ ପଚରା, ମୁଇଁ ବସୁଛେଁ ନ, ଅଲଗା କ୍ୱେଶ୍ଚିନ୍ ପଚରା ଏମାନକୁ। ମଲମଲି, ତୁଇ କାଁ ହେଲା ବିଗ ବସ୍ କେ ଡାକୁଥିଲୁ ରେ? ବହୁତ ଇଚ୍ଛା ଲାଗୁଛେ କେଁ? ହାଁ? କାଁ ହେଲା ଡାକୁଥିଲୁ? हाँ जानो क्या बोल रहे थे, मैं समझ नहीं पाई, दोबारा बोलो। ଆରେ ମଲମଲି, ବିଗ ବସ୍ କେ କାଁ ତୋର ବର ବୋଲି ଭାବିଛୁ? ତେରେ ତେରେ ବୋଲତେ କିନା କଥା ଲାଗୁଛୁ, ହାଁ? ବହୁତ ହଉଛୁ ତୁଇ। ହଁ। ତୁଇ ମତେ ବି ଲାଇନ୍ ଦଉଛୁ, ବିଗ ବସ୍ କେ କାଣା କହୁଛୁ? ହାଁ? ମୁଇଁ କାଁ ଭଲ୍ ନାଇଁ ଦିଶବାରେ, ଖରାପ ଦିଶୁଛେଁ? ପାଗଲ କରିଦେଲୁ ନା ମତେ। ଶୁଣ ତ କଥା ନା, ମତେ ବି ବାସି, ଧୁମ୍ ବାସି ଗୋ। ଏ ପିଲା ନିଜେ ମୋର୍ ଜାନୁ କେ ଲାଇନ୍ ନାଇଁ ମାର। ମୁଇଁ ପାଗଲ ହେଇ ହେନ୍ତା ଲାଗି ପାଗଲ ହେଇଯାଏସି, ପାଗଲ। ଶୁନ ମୋର୍ ପାଗଲି, ତୁଇ କେତେଟା ନ ସେଟିଂ ହେଇଛୁ ରେ? ତୁଇ ପୁରା ସେ ନଦୀର୍ ପାଏନ୍ ଲେଖେନ୍ ଡବଲ। ତୁଇ ଯେନ୍ ଆଡ଼େ ପାରିଲେ ସିଆଡ଼େ ପଲଉଛୁ, ମୁଇଁ ତତେ କୁଆଁର୍ ପାଏନ୍ ବୋଲି ଭାବିଥିଲି। ଚାଲ୍, ଚାଲ୍, ଛାଡ଼, ଛାଡ଼। ତୁଇ କେତେ ଜଣକ ନ ଫସିଛୁ ରେ? ହାଁ? ବିଗ ବସ୍ ସିଜନ ଗବଡୁ ଗାବଡୁର ୱିନର କେ କହେବାକେ ମୁଇଁ ଯାଉଛେଁ ଏବେ। ବିଗ ବସ୍ ର ମେସେଜ ଆଲା। ଇତାର ମୁହଁ ଦେଖିଲେ ତ ଭାତ ବି ନାଇଁ ଖାଇବୁ। ଇତାର ନାଁ ପଢ଼ବା ନାଇଁ ମତେ ଇଚ୍ଛା ନାଇଁ ଲାଗବାର। ଛେ। ଆନ ବୋ, ପ୍ରାଇଜ୍ ଆନ। ଟାଟୋ ନାଇଁ ଦେଖାନ, ଅଲଗା ହାତେ ଦେ। ମୁଡ୍ ତ ପୁରା ଖରାପ ହେଇଗଲାନ। ଆ ବୋ, ଆ, ଇଆଡ଼େ ଆ। ତୋର ନାଁ ବି ନାଇଁ ଧରେ ମୁଇଁ, ଇଆଡ଼େ ଆ। ତତେ ନି ଡାକବାରେ, କଲା ମାଖନ, ଏ କଲା କାନ୍ଦୁ କେ ଡାକ, ଇଆଡ଼େ ଆ ବୋ। ମୁହଁ ଦେଖ। ଧର, ଧର। ଭାଗ ନ, ଭାଗ, ତୋର ମୁହଁ ଦେଖବାର ଇଚ୍ଛା ନାଇଁ, ଭାଗ। ଆର ସିଜନ ଆଲୁ ବେଲେ କିନି ସବକର ଜୁତା ମିଶେଇକିନା ପିଟମୁ, ହେଲା, ଭାଗ।